ଜୟ ମା ଲକ୍ଷ୍ମୀ, ଜୁହାର ସମସ୍ତଙ୍କୁ। ଆପଣମାନେ ଦେଖିକରି ଗେସ୍ କରି ସାରିଥିବେ ନା କି ଇଟା ମା ଲକ୍ଷ୍ମୀଙ୍କର ପୂଜାର ବ୍ଲଗ ବୋଲିକରି। କିନ୍ତୁ ନୁହେଁ ଫ୍ରେଣ୍ଡସ୍ ମାନେ, ଇଟା ହଉଛେ ମା ଲକ୍ଷ୍ମୀଙ୍କର ପୂଜାର ମାନେ ମାଣବସା ଗୁରୁବାରର ଶେଷ ପାଳିର ପୂର୍ବ ପ୍ରସ୍ତୁତିର ବ୍ଲଗ। ହଁ, ମୁଇଁ ଜାଣିଛେଁ, ଆପଣମାନେ କହୁଛନ୍ ନା କି ଏତେ ଡେରିରେ ଭିଡିଓ ଦଉଛେ ବୋଲିକରି, ଜାଣୁଛେଁ। କିନ୍ତୁ କାଣା କରବେ ଭାଇମାନେ, ଲାଇଭ୍ ଲାଗି ପରେ ମୋର ଭିଡିଓଟା ଠିକ୍ ଟାଇମରେ ଯାଇ ନି ପାରୁଛେ। ଏବେ କିଛି ଦିନ ହେଲା ମୁଇଁ ଲାଇଭ୍‌ରେ ଆସୁଛେ, ସମସ୍ତେ ତ ଲାଇଭ୍‌ରେ ଆସୁଛ, ମୋର ସାଙ୍ଗେ କଥାବାର୍ତ୍ତା ଢେର ସାରା ହଉଛ, ବହୁତ ଭଲ ପାଇବା ମିଲୁଛେ ସମସ୍ତଙ୍କଠୁ ମତେ। ତ ସେଥିଲାଗି ନା ମୁଇଁ ଭିଡିଓଟା ଏଡିଟ୍ କରି ନି ପାରୁଛେ, ଲାଇଭ୍‌ରେ କେତେ ଜଲ୍ଦି ଆସବି ବୋଲିକରି। ତ ସେଥିଲାଗି ଫ୍ରେଣ୍ଡସ୍ ମାନେ ଭାବଲି କି ଆଜି ନାଇଁ, ଆଜି ପ୍ରଥମେ ମୋର ଭିଡିଓଟା ଏଡିଟ୍ କରି କରି, ପୋଷ୍ଟ କରି କରି ଲାଇଭ୍‌ରେ ଯିବି ବୋଲିକରି। ତ ଯେନ୍ ଝୁଟି ମାନେ ପକଉଥିଲି ଦେଖିଲ, ସେଟା ହଉଛେ ମୋର ଶାଶୁ ମା ଘର ସାଇଡ୍‌ର ଝୁଟି। ଭିତର ଯାଏ ମୁଇଁ ସେନ୍ତା ଝୁଟି ପକେଇତେ ନେଲି। ଆଉ ଏଇଟା ହଉଛେ ଗେଟ୍ ପାଖେ, ଯେନ୍ଟା କି ସାହୁ ବାବୁ ଆସିଲେ ପରେ ଆଉ ଆସ, ତମକେ ଗୋଟେ ଫଟୋ ଉଠେଇଦେବି କହିଲା, ତ ସେଟା ମୁଇଁ ଗୋଟେ ଫଟୋ ଉଠେଇଥିଲି। ଆଉ ଏଇଟା ହଉଛେ ସାହୁ ବାବୁଙ୍କର ଦୋକାନ, ମାନେ ଆମର ଫଟୋ ଷ୍ଟୁଡିଓରେ ଏଇ ମାନେ ଝୁଟିଟା ଲେଖା ହଉଥିଲା। ତ ଫ୍ରେଣ୍ଡସ୍ ମାନେ, ଆଶା କରୁଛି କି ଆପଣମାନଙ୍କୁ ଆଜିର ବ୍ଲଗଟା ନିଶ୍ଚୟ ଭଲ ଲାଗବା। ଆଜିର ବ୍ଲଗ ଯଦି ଆପଣଙ୍କୁ ଭଲ ଲାଗୁଛେ, ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ରିକ୍ୱେଷ୍ଟ କରୁଛେ, ବହୁତ କଷ୍ଟ କରିଛେ। ଯଦି ଆଜି ବ୍ଲଗ ଭଲ ଲାଗଲା, ଲାଇକ୍, ସେୟାର ଆଉ ଚ୍ୟାନେଲକେ ସବସ୍କ୍ରାଇବ କରବା ଲାଗି କେହି ବି ନାଇଁ ଭୁଲବେ। ଯଦି ଚ୍ୟାନେଲରେ ନୂଆ ଥିବେ, ନିଶ୍ଚୟ ଚ୍ୟାନେଲକୁ ସବସ୍କ୍ରାଇବ କରିଦେବେ। ଆଉ ଏଇଟା ଦେଖିପାରୁଥିବେ, ମାଙ୍କର ପଦ୍ମ ଫୁଲ ମୁଇଁ ସବୁ ଜାଗାରେ ଲେଖୁଛେ। ମୁଇଁ ସବୁବେଳେ କହେସି କି ମା ଲକ୍ଷ୍ମୀଙ୍କର ପୂଜାରେ ମତେ କିଛି ବି ଡିଜାଇନ କି ରଙ୍ଗ ବିରଙ୍ଗର ଝୋଟି ଲେଖବାକେ ବିଲକୁଲ ଭଲ ନାଇଁ ଲାଗେ। ମା ଲକ୍ଷ୍ମୀଙ୍କର ପୂଜା, ଯେନ୍ତା କି ମାଣବସା ଗୁରୁବାରର ପୂଜା, ଓନ୍ଲି ପଦ୍ମ ଫୁଲ, ଭେରାଇଟି ଅଫ ପଦ୍ମ ଫୁଲରେ ଝୋଟି ଲେଖବାର୍ ଲାଗି ମତେ ଭଲ ଲାଗ୍ସି। ସିମ୍ପଲ, ସାଧା ସିମ୍ପଲ ଝୋଟି, ଯେନ୍ତା କି ମା ମାନେ ଲେଖସନ୍, ଖାଲି ମା ଲକ୍ଷ୍ମୀଙ୍କର ଝୋଟି, ଯେନ୍ଟା କି ମା ଲକ୍ଷ୍ମୀ ଶ୍ରେୟା ଚଣ୍ଡାଳୁନୀଙ୍କ ଘରକେ ଯାଇଥିଲେ ପଦ୍ମ ଫୁଲ ଦେଖିକରି, ସେଥିଲାଗି ନା ମତେ ପଦ୍ମ ଫୁଲ ଝୋଟି ଏକା ଲେଖବାର୍ ଲାଗି ବହୁତ ଭଲ ଲାଗ୍ସି। ଅଲଗା ଡିଜାଇନର ଝୋଟି ମାନେ ମୁଇଁ ସବୁ କିଛି ଜାନସି, କିନ୍ତୁ ବିଲକୁଲ ନାଇଁ ଲେଖେ। ମତେ ପଦ୍ମ ଫୁଲ ଲେଖିଲେ ବହୁତ ଶାନ୍ତି ଲାଗ୍ସି, ତ ସବୁଆଡ଼େ ମୁଇଁ ପଦ୍ମ ଫୁଲ ହିଁ ଲେଖୁଛେ। ତ ଏଇଟା ଆମର ସାହୁ ବାବୁ ମାନେ ମୋର ହଜବେଣ୍ଡ ମାନେ ଆମର ଫଟୋ ଷ୍ଟୁଡିଓରେ ସାମ୍ନାରେ, ମାନେ ରାସ୍ତା ଉପରେ ଲେଖୁଥିଲି ଗୋଟେ ପଦ୍ମ ଫୁଲ, ଯେନ୍ଟା କି ରାଉଣ୍ଡ ସେପ୍‌ର। ତ ହେନ୍ତା କରି ରାଉଣ୍ଡ ସେପ୍‌ରେ କେନେ ଲେଖ୍ସି, କେନେ ବହୁତ ଭେରାଇଟିର ପଦ୍ମ ଜାନସି, କିନ୍ତୁ ଲେଖବାକେ ବି ତ ଟାଇମ୍ ଦରକାର ଥିସି ନା। ମୁଇଁ କେତେବେଳୁ ନା 6ଟାରୁ, 6:30ରୁ ସନ୍ଧ୍ୟା ଦେଇକରି ପୂଜା ଘରେ ଲେଖିକରି ସବୁଆଡ଼େ ଲେଖବାଟା ଷ୍ଟାର୍ଟ କଲି ଯେ ମୋରଟା 8:30 ହେଇଗଲା, ଜାନଲ। ବସି ବସି ଗୋଡ଼ ବି ଦୁଖି ଯାଏସି। ତ ଆମର ନେ ଲେଖିଲି, ବାହାରେ ଭିତରେ ଦୁକାନରେ ଲେଖିଲି, ଦେଖି ତ ଥିବ ସମସ୍ତେ। ଆଉ ସାହୁ ବାବୁ ତ ଦେଖଉଛନ୍, ତ ଭଲ ଲାଗୁଛେ ବୋଲେ ପ୍ଲିଜ୍, ପ୍ଲିଜ୍ ରିକ୍ୱେଷ୍ଟ କରୁଛେଁ, ଚ୍ୟାନେଲକେ ସବସ୍କ୍ରାଇବ ନିଶ୍ଚୟ କରବେ। ଲାଇଭ୍ ଷ୍ଟ୍ରିମିଂରେ ବି ଜଏନ୍ ହେବାକେ ଚାହୁଁଛନ୍ ଯଦି, ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ କରବେ। ଆଉ ଆପଣମାନଙ୍କର ସାଙ୍ଗେ କଥା ହେଇକରି ସତରେ ବହୁତ ଖୁସି ଲାଗୁଛେ। ଏଇଟା ହଉଛି ମୋର ପୁତୁରା, ଏଇଟା ଯେନ୍ ଅଛନ୍, ଆଉ ତାଙ୍କର ହାତଟା ଭାଙ୍ଗି ଯାଇଛେ ତ ସେ ଟିକେ ଲୁଚୁଛନ୍। ତ ଏଇଟା ଦେଖ, ସମସ୍ତେ ଛୁଆ ପିଲା ବହୁତ ହି ଜାଗାରେ ଥିଲେ, ଆଉ ଲେଡିଜ୍ ମାନେ ବି ସମସ୍ତେ ଥିଲେ, ଆଉ ମୋର ତାରିଫର ପୁଲ ବାନ୍ଧୁଥିଲେ, କହୁଥିଲେ କି ଆମର, କହେସି ତ ସବୁବେଳେ କି ମତେ ନୂଆ ହାରି ବୋଲସନ୍ ବୋଲିକରି, ଆମର ନୂଆ ହାରିକେ କିଏ ପାରବାରି, ଚପ୍ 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 ଝୁଟି ଲେଖି ଦଉଛେ ବୋଲଛନ୍। ତ ସମସ୍ତେ ବହୁତ ଟାଇମ୍ କରୁଥିଲେ ଝୁଟି ଲେଖବାର୍ ଲାଗି, ଆଉ ମୁଇଁ ଫଟାଫଟ ଲେଖିକରି ପଲେଇ ଆସିଲି। ଆଉ ମତେ ଏନ୍ତା ଭର୍ତ୍ତି ଥିବା ମା ଲକ୍ଷ୍ମୀଙ୍କର ଝୁଟି ବୋଲେ ମତେ ସତରେ ଭଲ। ତ ହେଇଗଲା ମୋର ଝୁଟି ଲେଖା, ଏବେ ଯାଏସି ମୁଇଁ ଘରକେ। ତ ଫ୍ରେଣ୍ଡସ୍ ମାନେ, ଆଜି ନେ ସେକେଣ୍ଡ ମୁଇଁ ଆପଣମାନଙ୍କୁ ମାଣବସା ଗୁରୁବାରର ପୂର୍ବ ପ୍ରସ୍ତୁତି ବ୍ଲଗଟା ସେୟାର କରିଛି, କିନ୍ତୁ ଏଇ ବର୍ଷ ତ ଆଉ କାମ ଦେବ ନାହିଁ ଫ୍ରେଣ୍ଡସ୍ ମାନେ। ନେକ୍ସଟ ଇୟରରେ ଏଇ ସବୁ ଫର୍ମୁଲା ୟୁଜ୍ କରିବେ, ବହୁତ ଜଲ୍ଦି କାମଟା ଆପଣମାନେ ସରାବେ, ଜଲ୍ଦି ମା ଲକ୍ଷ୍ମୀଙ୍କର ପୂଜା କରିପାରିବେ ସକାଳୁ ସକାଳୁ। ହାଇ ଫ୍ରେଣ୍ଡସ୍, ଆପଣମାନେ ତ ଜାଣିଛନ୍, ଏଇଟା ହଉଛି ମାଣବସା ଗୁରୁବାରର ଶେଷ ପାଳି, ମାନେ ଚତୁର୍ଥ ପାଳି। ତ ଆମେ ଏବେ, ମାନେ ମୁଇଁ ସ୍ପେଶାଲି ମାଣବସା ଗୁରୁବାରର ପୂର୍ବ ପ୍ରସ୍ତୁତି କାଣା କାଣା ସବୁ କରିଛେଁ, ସବୁ ଆପଣମାନଙ୍କୁ ଆଜି ଦେଖାମି, ହେଲା। ପୂର୍ବ ପ୍ରସ୍ତୁତି କଲା ବେଲକେ ତ ଦେଖେଇ ନି ପାରିଲି, କିନ୍ତୁ ରେଡି କରି କରି ରଖିଛେଁ, ତ ସେଟା ଟିକେ ଦେଖାମି। ଆଉ ହେନ୍ତା ବେଲକେ ଦେଖାବ ବୋଲେ ନା ଭିଡିଓ ବହୁତ ଲଙ୍ଗ ହେସି, ତ ସେଥିଲାଗି ମୁଇଁ ନି ଦେଖେବାର୍, ମାନେ ନି ଦେଖେଇ। ତ ସବୁ କିଛି ଦେଖେଇବା ପୂର୍ବରୁ ପ୍ରଥମେ ଦେଖେଇସି ଝୋଟି, ହେଲା। ଝୋଟି ଆଜି ମୁଇଁ କେନ୍ତା ପକେଇଛେଁ, କିଛିଟା ଫୋନ୍, ମାନେ କିଛିଟା ଭିଡିଓ ସାହୁ ବାବୁଙ୍କର ଫୋନ୍‌ରେ ଅଛେ, ଯେନ୍ଟାକି ମୁଇଁ ଆଡ଼୍ କରିଦେମି ବାହାରେ ଝୋଟି ପକାଲାଟା ମାନେ। ଆଉ ଏବେ ରାତିରେ ମୁଇଁ, ରାତିରେ ବେଲେ ଏଇଟା ଖାଇ ପିଇ ସାରିକରି ବାସନ ଫାସନ ମାଜିକରି ମୋର୍ ଗେଟ୍ ପାଖରେ ଝୋଟି ଲେଖିଲି। ତ ସବୁ କିଛି କାମ ମୁଇଁ ଏଣ୍ଡ କରିଦେଇଛି। ମୋର୍ ଶାଶୁ ମା ଘର ଆଡ଼େ ଲେଖିଛେ, ଯେନ୍ଟାକି ଯାଇକରି ଦେଖେଇ ଦଉଛେ। ଦେଖ, ଇଟା ହଉଛେ ମୋର୍ ଶାଶୁ ମାଙ୍କର ଗେଟ୍ ପାଖରେ ଲେଖିଦେଇଛେ ମୁଇଁ। ଦେଖୁଛ ତ? ଭଲ୍ ଲାଗୁଛେ? କେନ୍ତା ଦିଶୁଛେ? ଆଉ ଇଟା ଦେଖ, ପଦ୍ମ ଫୁଲ। ଏନ୍ତା କରି ଭିତରକେ ସବୁଆଡ଼େ ଲେଖି ନେଇଛେ ମୁଇଁ। ତ ଚାଲ, ମୋର୍ ଆଡ଼େ ଦେଖାସି, ହେଁ। ଦେଖିପାରୁଥିବ, ଚଉରାରେ ଗୁଟେ ଲେଖିଛେ, ଉଦା ଥିଲା ତ ଚପସି ଗଲା। ତାପରେ ଏଇଟା ସୂର୍ଯ୍ୟ ଦେବତାଙ୍କୁ ପୂଜା କରବାର୍ ଲାଗି ଗୁଟେ ଲେଖିଛେ। ତାରପରେ ଇଟା ଦେଖିପାରୁଥିବେ, ଆଜି ଗେରୁ ଦେଇଛେଁ। ଗେରୁ ବେଲେ କେବେ ତ ନି ଦିଏଁ, ଆଜି ଗୋବର ଟିକେ ଭଲଟା ନି ହେଲା, ବ୍ଲାକ୍ ନି ଦେଖାଗଲା ଗୋବର, ତ ସେଥିଲାଗି ଆଜି ଇଟା ଗେରୁ ମାଟି ନି ବଲସନ୍ କେତେ, ସେଟା ଦେଇଛେଁ। ଆଉ ବହୁତ ହି ଛୋଟ ଛୋଟ ଝୁଟି ଲେଖିଛେଁ, ବହୁତ ସିମ୍ପଲ୍ ଝୁଟି ମୁଇଁ ଲେଖ୍ସି, ମାନେ ଜାନ୍ସି, କିନ୍ତୁ ଝୁଟି ଲେଖିବାଟା ତ ଭଲ୍ ଲାଗ୍ସି, କିନ୍ତୁ ଲିଭାଲା ବେଲେ ବହୁତ କଷ୍ଟ। ତ ସେଥିଲାଗି ଛୋଟ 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 କରି ଇନୁ ଚଉରାରୁ ମୁଇଁ ଆଣିଛେଁ, ଚଉରାରୁ। ଆମର୍ ଆଡ଼େ ଏନ୍ତା ଲମ୍ବେଇ ଲମ୍ବେଇ କରି ନେସନ୍, ବୁଝ୍ଲ? ସବୁଆଡ଼େ ନେସନ୍ ଲମ୍ବେଇ କରି, କେନ୍ ଆଡ଼େ ଏନ୍ତା ଖାଲି ବି ଲେଖ୍ସନ୍। ତ ପ୍ରଥମେ ତ ମା ଲକ୍ଷ୍ମୀଙ୍କର ପାଦ ଲେଖିଛେଁ, ଆଉ ତାପରେ କଳସ, ଯେନ୍ଟାକି ପୂର୍ଣ୍ଣକୁମ୍ଭ ପ୍ରଥମେ ତ ଦିଆଯାଏସି, ଜାନିଛ। ଆଜି ଯେହେତୁ ମାଣବସା ଗୁରୁବାରର ଶେଷ ପାଳି, ତ ଝୋଟିଟା ଟିକେ ପୁରା ପେକ୍ ପେକ୍ ହେବାର୍ କଥା। ହେନ୍ତା ବି ମାଣବସା ଗୁରୁବାରରେ ଝୋଟିଟା ଟିକେ ପେକ୍ ପେକ୍ ହେସି ଏକା, ଜାନିଥିବ ସମସ୍ତେ। ତ ଇଟା ଦେଖିପାରୁଥିବେ କଳସ, କଳସ ପରେ ଇଟା ଫୁଲ ଦେଇଛେଁ ପୁରା ଗୋଲ କରି, ଆଉ ତାରପରେ ଭିତରେ ପଦ୍ମ ଫୁଲ, ଶଙ୍ଖ, ଚକ୍ର, ଗଦା, ପଦ୍ମ ପୁରା ଭର୍ତ୍ତି କରି ଦେଇ ଦେଇଛେଁ, ସୁନ୍ଦର କରି ସଜେଇ ଦେଇଛେଁ। ସାଇଡ୍ ସାଇଡ୍ରେ ଶଙ୍ଖ ଦେଖିପାରୁଥିବେ, ସୁନ୍ଦର ସୁନ୍ଦର ଶଙ୍ଖ ମାନେ ଶୋଭା ପାଉଛନ୍। ସାଇଡ୍ ସାଇଡ୍ରେ ଇଆଡ଼େ ଗୁଟେ ଶଙ୍ଖ, ସିଆଡ଼େ ଗୁଟେ ଶଙ୍ଖ, ମାନେ ଅନ୍ଧେରା ଲାଗି ଜଣା ନି ପଡ଼ବାର୍, ନି ଦିଶବାର୍। ତ ଦେଖ, ଦି ସାଇଡ୍ରେ ଦିଟା ଶଙ୍ଖ। ଗେରୁ ମାଟି ଟିକେ ଓଦା ଥିଲା ଇଟା, ତ ସେଥିଲାଗି ଝାକାସ୍ ନି କରବାର୍। ସିଆଡ଼େ ଶୁଖିଥିଲା, ମାନେ ଇ ଟ୍ୟାପ୍ରୁ ଆମର ପାଣି ପଡ଼ି, ମାନେ କିଏ ଗୋଟେ ଖୋଲିଦେଲେ, ସେଟା ଇ ସାଇଡ୍ରେ ଓଦା ହେଇଗଲା, ତ ଟିକେ ଶୁଖି ନି ପାରଲା ବୋଲେ ତ। ତାରପରେ ଇନେ ଲକ୍ଷ୍ମୀ ପାଦ ଦେଇକରି ପୂଜା କରବାର୍ ଲାଗି ଯାହା ଯେନ୍ତା ମୁଇଁ ଜାନ୍ସି ସେନ୍ତା କରସି। ଆପଣଙ୍କୁ କେନ୍ତା ଲାଗୁଛେ ମୋର୍ ଝୋଟି, ନିଶ୍ଚୟ କହେବେ। ଏନ୍ତା ଲକ୍ଷ୍ମୀ ପାଦ ଦେଇ ଦେଇକରି ମୁଇଁ ନେଇଛେ, ଇଟା ହଉଛେ ଗେଟ୍ରେ ଏନ୍ତା କରଛେ। ତ ଚାଲ ଭିତରକେ ଯିମା, ଗେଟ୍ ଦେମା ବି। ତ ଇନ ବି ହେନ୍ତା ନେଇଛେ, ଟିକେ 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 ଦେଇ ଦେଇ କରି। ଆଉ ଇଟା ଦେଖ, ସକାଳେ ଗାଧି ଯିବାର୍ ଲାଗି ବି ପ୍ରିପାରେସନ୍ ସରିଛେ, ମାନେ ଯୋଉ ଗ୍ୟାସ୍ ପୋଛା କପଡ଼ା ସବୁ ସଫା କରବି, ତାପରେ ସାବୁନ, ହଳଦୀ, ସର୍ଫ ସବୁ ରେଡି କରି କରି ରଖିଛେ। ମୁଇଁ ସବୁ କାମ ରେଡି କରି କରି ପୂର୍ବରୁ ରଖ୍ସି, ଜାନଲ। ତ ଦେଖ, ସବୁ କିଛି ଦେଖଉଛେ। ଆଉ ଇଟା ସବୁ ଝୋଟି ଛୋଟ ଛୋଟ କିନା ଦେଇଛେ, ଟାଇଲ୍ସରେ ମାଡ଼ି ଦେଲେ, ପାଦ ବାଜି ଗଲେ ତ ଭଲ୍ ନାଇଁ ଲାଗେ, ଜାନିଛ। ଫିର୍ ବି ମାଡ଼ି ମୁଡ଼ା ଦେଲେ ନି ସେ ହ୍ୱାଇଟ୍ ହେଇଯାଏସି, ଛାଡ଼ି ଯାଏସି, ତ ସେଥିଲାଗି ତ ଏଇନା ଟିକେ ଦେଇଛେ। ଆଉ ଇଟା ଦେଖିପାରୁଥିବ, ଟିକେ ଟିକେ ସବୁଆଡ଼େ ଦେଇଛେ ଏନ୍ତା କରି। ଆଉ ଟିକେ ଦେଖାସି, ଇନେ ଏନ୍ତା ଦେଇ ଦେଇଛେ ପଦ୍ମ ଫୁଲ, ଆଉ ପଦ୍ମ ଫୁଲ ଦେଇ ଦେଇଛେ। ଆଉ ଏନେ ମୋର୍ ଠାକୁର ଦେଖନ୍, ଆଉ ପୁରା ସଫା ସୁତରା କରି ରଖିଦେଇଛେ, ଫୁଲ ଫୁଲ ସବୁ କାଢ଼ି ଦେଇଛେ, ଆଉ ପୁରା ରେଡି କରି ରଖିଦେଇଛେ। ଏଇଟା ମାଣଟା ବି ରେଡି କରି ରଖିଦେଇଛେ, ପିଠଉ ଫିଠଉ ଦେଇକରି, ଆଉ ପୂଜା ବାସନ ସବୁ ଯାହା ଦରକାରୀ ଭିତରେ, ତ ସେଟା ସବୁ ଅଛେ। ଏଇଟା ମାଜା ମୁଜି କରି ରଖା ହେଇଛେ। ଆଉ ଏଟା ପିଠଉ, ଯେନ୍ଟାକି ସକାଳେ ଫିର୍ ଆମକୁ ଝୁଟି ଟିକେ ଦେବାର୍ ଥିସି, ଜାନଛ ନା? ଆକ୍ଚୁଆଲି ବିଧି ଅଛେ ସକାଳେ ଉଠିକରି ଗାଧେଇ ପାଧେଇ କରି ଝୁଟି ଦେବାଟା, କିନ୍ତୁ ସମସ୍ତେ କାଣା ହେଟା କରିପାରୁଛନ୍ କି କହ? ଆମେ ଉଠିକରି ଗାଧେଇ କରି ଝୁଟି ଦେମୁ ବେଲେ ପୂଜା କରବାକେ କେତେ ଡେରି ହେଇଯିବା। ତ ସେଥିଲାଗି ଆମେ ଇଟା ସକାଳେ ଟିକେ ବିଧିଟା ପୁରା କରସୁଁ। ଚାଉଳ ପିଠଉ ଟିକେ ରଖିଥିସୁଁ ଆଉ ଝୁଟି ଟିକେ ଦେସୁଁ। ତାପରେ ଇଟା ଦେଖିପାରୁଥିବେ, ଚାଉଳ ରଖିଛେଁ। ଯେହେତୁ ମୁଇଁ ମାଣରେ ବସାସି, ତ ଯେନ୍ ଚାଉଳ ମାଣରେ ବସେଇଛେଁ, ସେ ଚାଉଳ ହିଁ ବସାମି, ହେଲା। ପୂର୍ବ ଗଲା ବର୍ଷ ମିଶେଇକେ ଧାନ ବସେଇଥିଲି, ଏଇ ବର୍ଷ ଚାଉଳ ବସେଇଛେଁ। ଆଉ ନେକ୍ସଟ ଇୟର ମା ଲକ୍ଷ୍ମୀଙ୍କର ମୂର୍ତ୍ତି ଆସିଲେ ମୂର୍ତ୍ତି ବସାମି। ଛୁରୀ, ଫ୍ରୁଟ୍ସ କାଟବାର୍ ଲାଗି, ଚାଉଳ, ଆଉ ମାନେ ଠାକୁର ଇଆଡ଼େ ସିଆଡ଼େ ଦୀପ ତଳେ ସବୁ, କଳସ ତଳେ ସବୁ ଦେବାର୍ ଲାଗି ବୋଲେ ତ। ଆଉ ଇଟା ଦୀପ ଢାଙ୍କି ଦେଇଛେଁ ମୁଇଁ, ଦେଖ। କାଣା କାଣା ପଡ଼ବା କିନି ଭାବିକରି। ଏଇଟା ଭିତରେ ମା ଲକ୍ଷ୍ମୀଙ୍କର ପାଖେ ଜଲବା। ଆଉ ଏଇଟା ଦେଖ, ଗୁଟେ ମାନେ ଆଳତି ଦାନୀ, ସେଟା ବି ରେଡି କରିଛେ, କର୍ପୂର ଫର୍ପୂର ବି ଦେଇ ସାରିଛେ, ତାକେ ବି ଢାଙ୍କି ଦେଇଛେ, ପୁରା ସବୁ ସେପ୍ ସେପ୍ରେ ରଖା ହେଇଛେ, ଗୋଟେ ବାଲ୍ଟି ଉପରେ ରଖିଦେଇଛେ। ତାପରେ ଏଇଟା ସବୁ ମାନେ ଇଏ ଧୂପ ଦେବା ଲାଗି ରେଡି କରି କରି ରଖିଛେ, ସକାଳେ ସେଟା ରଖମି ବୋଲେ ତ। ଆଉ କାଣା କହେମି, ତ ଚାଲ ଆଉ ଦେଖାସି। ଏଇଟା ଦେଖ, ଇନେ କାଣା କରିଛେ, ଏଇଟା ପଟି ଗୋଟେ ଢାବିଛେ, ସେଟା ବି ସଫା କଲା ପଟି ହେଲା। ତ ଏଇଟା ଆମେ ଯେନ୍ ବାହାରକେ ନେଇ ଯାଏସୁ କେ ଲକ୍ଷ୍ମୀଙ୍କୁ ବରଣ କରି କରି ଆନବା ଲାଗି, ତ ସେ ସାମଗ୍ରୀ ସବୁ ଇନେ ଅଛେ। ଚଉରା ପୂଜା କରି କରି ଏକା ସାଙ୍ଗେ ଆସବି ନା ବୋଲି କରି ଚଉରା ପୂଜାର ସାମଗ୍ରୀ ବି ଇନେ ଅଛେ। ଦୀପ ଦୁଇଟା ଅଛେ, ଦେଖି ପାରୁଥିବ, ବାହାରେ ଗୋଟେ ଦେବି, ଚଉରାନେ ଗୋଟେ ଦେବି। ତାର ଛଡ଼ା ଏଇ ଗୋଡ଼ରେ ମାନେ ଚଉରାନେ ପାଣି ଦେବି, ଏଇ ଗୋଡ଼ନେ ମାଙ୍କୁ ପହଲା ତ କଳସରେ ଦେବି, ଏଇଥିର୍ ପାଣି କଳସ ଏକ୍ସଟ୍ରା ଅଛେ। ମୋର୍ ମାଟି କଳସ ଦେଖି ପାରୁଥିବେ, ସାଇଡ୍ରେ ଦେଖେଇ ଦେସି ନା, ରେଡି କରି ରଖିଛେ, ଯେନେ ଆମ୍ବ ପତ୍ର ବି ଦେଇ ଦେଇଛେ। ବସ୍ ଖାଲି। ଥରେ ପାଣି ଢାଲବି, ହେଁ। ତାରପରେ ଏଇଟା ଇନେ ପକେଇଛେଁ କ୍ଷୀର ଟିକେ, ହଳଦୀ ଟିକେ, ଗଙ୍ଗାଜଲ ଟିକେ, ଯେନେ କି କଲସ୍ ନେ ବି ଦେମି, ଆଉ ମା'ଙ୍କର ପାଦ ଧୋଇ ଧୋଇ କରି ଘରକେ ଆନମି, ହେଲା। ଘଣ୍ଟି ଠାରୁ, ମାନେ ଘଣ୍ଟି, ଏଇଟା ମୁଇଁ କର୍ପୂର ଆଳତି ଇନେ କରି ପକାସି, ବୋଲେ ତ ବାହାରେ କଲା ବେଲକେ, ଆଉ ଘରେ କଲା ବେଲେ ପଞ୍ଚ ଆଳତି ନେ କରିଦେସି। ତ ଏଇଟା କର୍ପୂର ଆଳତି କରମି, ସେଥିଲାଗି ରଖିଛେଁ ମାଚିସ୍, ଦୀପ ଦୁଇ ଜାଗାରେ ଦୁଇଟା ଦେମି, ଶଙ୍ଖ ବଜାମି। ଆକ୍ଚୁଆଲି ସମସ୍ତେ କହେସନ୍ କି ଲେଡ଼ିସ୍ ମାନେ ଶଙ୍ଖ ନି ବଜାନ ବୋଲିକରି, ବାକି ଜେଣ୍ଟସ୍ ମାନେ ଉଠଲେ ତ ବଜାବେ ନା, ଆଉ ଶଙ୍ଖ ଟିକେ ନି ବାଜଲେ ମା'ଙ୍କର ପୂଜାରେ ଭଲ୍ ନି ଲାଗେ, ତ ସେଥିଲାଗି। ତାର୍ ଛଡ଼ା ଫୁଲ ମାନେ ବହୁତ ଭେରାଇଟିର ରଖିଛେଁ। ଆଉ ଏଇଟା ଦେଖିପାରୁଥିବ ଦୁବ, ଯେନେ କି ଦଶଗିରା ଦୁବ ବାନ୍ଧିଛେଁ। ତ ଗୋବରରେ ଗୋଟେ ମା ଲକ୍ଷ୍ମୀ ବନାସି ଜାନିଛ, ଟିକେ ଲମ୍ବା ସେପ୍ରେ ବନାସନ୍। ଆଉ ସେନେ ଆମେ ତାହାକୁ ଗୋବର ଯେହେତୁ ଲକ୍ଷ୍ମୀ, ତ ମା ଲକ୍ଷ୍ମୀ ବୋଲିକରି ତାହାକୁ ମାନସୁଁ, ତାହାକୁ ସେନେ ପୂଜା କରସୁଁ। ତ ଇ ଦୁବ ସେନେ ଦେମି ମୁଇଁ, କଲସନେ ଦେଲେ ବି ହେବା। ମୋର୍ ପାଖେ ବେଶୀ ଦୁବ ଏଇଥର ନାଇଁ ଥିଲା, ତ ସେଥିଲାଗି ମୁଇଁ ଦୁଇଟା କରିଛେଁ, ଗୋଟେ ଘରେ କରବାର୍ ଲାଗି ଆଉ ଗୋଟେ ବାହାରେ। ତ ଏଇଟା ଯେତେ ପ୍ରକାର ଫୁଲ ଥିଲା, ଗେଣ୍ଡୁ ଫୁଲ, ଅଶୋକ ଫୁଲ, ଆଉ ଏଇଟା ହରଗୌରୀ ଫୁଲ, ତାପରେ ସୁନା ଖଡ଼ଗା ଫୁଲ, ଏନ୍ତା ଏଇନା ବହୁତ ଭେରାଇଟିର ଫୁଲ ସବୁ ନେଇଛେଁ ମୁଇଁ। ଚନ୍ଦନ ସିନ୍ଦୁର ନେଇଛେଁ। ଆଉ ଏଇଟା ଭୋଗ ଦେବି ଚଉରାରେ, ଏଇଟା ଭୋଗ ଦେବି ସେନେ, ମାନେ ସାମ୍ନାରେ ମା'ଙ୍କୁ ଦେବି। ଆଉ ସୂର୍ଯ୍ୟ ଦେବତାଙ୍କୁ ମୁଇଁ ପାନ ପତ୍ରରେ ଦେସି, ଏଇନେ ପାନ ପତ୍ର ନେଇଛେଁ, ଦେଖିପାରୁଥିବେ। ତ ଏନ୍ତା କରି ମୁଇଁ ପୂର୍ବ ପ୍ରସ୍ତୁତି କରିଛେଁ, ମାନେ ଏନ୍ତା କରି ମୁଇଁ ସବୁବେଳେ ମୋର୍ ପୂର୍ବ ପ୍ରସ୍ତୁତି କରସି। ଆପଣମାନେ କେନ୍ତା କରି କରସନ୍, କମେଣ୍ଟ ବକ୍ସରେ ନିଶ୍ଚୟ କହେବେ। ଆଉ ଇନେ ଭୋଗ ଫୋଗ ମୁଇଁ କାଟିକିନା ନାଇଁ ରଖବାର୍, ଆଉ ଧୂପ ବି ଦେଖ ରଖିଦିଛେଁ। ଭୋଗ କାଟିକରି ନାଇଁ ରଖବାର୍ ବେଲେ ଭୋଗଟା ଖରାପ ହେଇଯାଏସି, ତ ସେଥିଲାଗି କାଟିକରି ନାଇଁ ରଖବାର୍। ତ ଏନେ ଦେଖିପାରୁଥିବ ସବୁ ଫ୍ରୁଟ୍ସ ଅଛେ, ଫ୍ରୁଟ୍ସ ବେଲେ ମୂଳା ବି ରଖିଛେଁ ମା'ଙ୍କର ପାଖେ ସଜାବାର୍ ଲାଗି। ଆଉ ଗୁଟେ ଗୁଟେ ଫ୍ରୁଟ୍ସ ନେ ସେକେ ଚଢ଼ାମି, ଆଉ ଗୁଟେ ଗୁଟେ ଫ୍ରୁଟ୍ସ ଭୋଗ କରମି, ହେନ୍ତା କରି ନେଇଛେଁ ବୋଲେ ତ ବାହାରେ ଥାଉ ବୋଲିକରି ବାହାରେ ରଖିଦିଛେଁ। ଆଉ ଇ କଦଳୀ ମାନେ ଖରାପ ହେଇଯାଉଥିଲା, ସବୁ କଦଳୀ ରହିଲେ ତ ଖରାପ ହେଇଯାଉଛି ନା। ଭୋଗ କରମି, ଆଉ ଜାମ୍ ଭୋଗ କରମି, ଯେନ୍ଟାକି ପିଜୁଳି, ଆଖୁ କାଟି କରି ରଖିଛେଁ ଭୋଗ କରବି, ଅଙ୍ଗୁର ଭୋଗ କରବି, ଚଢ଼ାବି, ସବୁ କିଛି। ମୁଇଁ ଗୁଟେ ଗୁଟେ ସଜାସି ମା'ଙ୍କର ପାଖେ, ଆଉ ଗୁଟେ ଗୁଟେ ଭୋଗ କରସି। ତାପରେ ଏଇ କଦଳୀଟା ସଜାବା ଲାଗି ରଖିଛେଁ, ଏଇ କଦଳୀ ଭୋଗ ଲଗେଇଦେବି, ଯେହେତୁ ଏଇଟା ପାଚିଗଲା ନା। ଆଉ ଡାଳିମ୍ବ ଦୁଇଟା ନେଇଛେଁ, ଗୋଟେ ସଜାବି, ଗୋଟେ ଭୋଗ କରବି। ସେଉ ବି ଦୁଇଟା ନେଇଛେଁ, ଗୋଟେ ସଜାବି, ଗୋଟେ ଭୋଗ କରବି। ଆଖୁ ମା'ଙ୍କର, ଇ ଯେନ୍ ଆଖୁ ମା'ଙ୍କର ପାଖେ ସଜାବି। ତାପରେ ଏଇଟା ମା'ଙ୍କର ପାଖେ ଭୋଗ ଲଗାବି। ଆଉ ଏଇଟା ଚଉରା ମାନକେ ସବୁଆଡ଼େ ଭୋଗ ଲଗାବି, ତ ସେଥିଲାଗି ଇନେ ରଖିଦେଇଛେଁ। ଦେଖିପାରୁଥିବେ ମୋର ଫ୍ରୁଟ୍ସ ମାନେ ବି ରେଡ଼ି ହେଇକରି ଅଛେ। ଆଉ ମୂଳାଟା ଏନ୍ତା କରି ମୁଇଁ ରଖିଦେଇଛେଁ, ଦେଖିପାରୁଥିବେ। ଏଇଟା ସବୁ ସକାଳେ ମାନେ ଟେକି କରି ନେଇଯିବି। ତ ହେଲା, ଆଉ ପିମ୍ପୁଡ଼ି ନା ହୁଏ ନା କି ନେଇ ନଥିଲେ, ତ ସେଥିଲାଗି। ତ ଏଇଟା ଦେଖ, ଫ୍ରୁଟ୍ସ ବି ମତେ କେନ୍ ଆଡ଼େ ଆନି ଯିବାକେ ନା ପଡ଼େ, ଛୁରୀ ବି ମୁଇଁ ସେନେ ରଖିଛେ, ସେଟା ହଉଛେ ମୋର ପୂଜା ଛୁରୀ, ତ ସେନେ ମୁଇଁ କାଟମି। ତାପରେ ଚାଲ ଫୁଲ କେନ୍ତା କରି ରଖିଛେ ଦେଖାମି। ଆକ୍ଚୁଆଲି ସତ୍ କହବାକେ ଗଲେ ଫୁଲକେ ମୁଇଁ ଫ୍ରିଜରେ ରଖିଛେ, ହେଲା, କାଏଁ କି ଟିକେ ଝାଉଁଳି ଯାଏସି ତ, ସେଥିଲାଗି ଭଲ୍ ନାଇଁ ଲାଗେ। ତ ଆମ୍ବ ପତ୍ର ଏଇଟା ବି ଧୋଇ କରି ନେଇଛେ, ଅଁଳା ପତ୍ର ଏଇଟା ବି ଧୋଇ କରି ନେଇଛେ, ସବୁ ରଖିଛେ ପୁରା ସେଟ୍ କରି କରି। ବେଲପତ୍ର, ପାନପତ୍ର, ଯେନ୍ ସବୁ ଭେରାଇଟି ଫୁଲ, ରୋଜ୍, ସବୁ ଫୁଲ ଅଛେ, ରଖିଛେ। ଗୋଟେ ମାଳା କରିଛେ ମା'ଙ୍କର ଲାଗି, ବହୁତ ବଡ଼ ମାଳା, କେତେ ବଡ଼ ମାଳା ଦେଖିପାରୁଛନ୍ ତ। ତାରପରେ ଇନେ ବି ଗୋଟେ ଦୁବ, ଏଇଟା ମା ଲକ୍ଷ୍ମୀଙ୍କୁ ଦିଆଯିବା। ତ ଏନ୍ତା କରି ମୁଇଁ ପ୍ରିପାରେସନ୍ କରିଛେଁ ସବୁ କିଛି। ବେଲପତ୍ର ଯେନ୍ଟା କି ଚୌକାଠ ମାନକେ ଦିଆଯାଏସି, ତ ହେନ୍ତା କରି ମୁଇଁ ସବୁ ରଖିଛେଁ। ଆଉ ଏଇଟା ସବୁ ଯେନ୍ତା ଅଛେ ସେନ୍ତା ରଖିଦେମା, ଆଉ ଫୁଲକୁ ବି ଫ୍ରିଜ୍ ନେ ରଖିଦେମା। ମୁଇଁ ରେଡ଼ି କରି କରି ରଖିଛେଁ। ଏଇଟା ଦେଖିପାରୁଥିବେ ମନ୍ଦାର କଢ଼, ଯେନ୍ଟା କି ମୁଇଁ ଯାଇକରି ଆମ ଗଛରୁ ତୋଳିକିନା ନେଇକରି ପଲେଇ ଆସିଛେଁ। ବେଲେ ମୁଇଁ ରାତିରୁ ପୂଜା କରବି, ତ ଆମର ଠାକୁର ହଉଛନ୍ ବାଲାଜୀ ମହାରାଜ, ହନୁମାନଜୀ, ସବୁ ଠାକୁର ଯେନ୍ମାନଙ୍କୁ ମନ୍ଦାର ଫୁଲ ଦରକାର, ତାରିଣୀ ମା, ସମସ୍ତଙ୍କୁ ମନ୍ଦାର ଫୁଲ ଦେବି, ଯେନ୍ଟା କି ଫୁଟିଥିବା ନା ସକାଳେ। ତ ସେଥିଲାଗି ଆନି ପକେଇଛେଁ, ଅନ୍ଧାରେ ଫିର୍ ବାରିକେ କେନ୍ତା ଯିମି, ତ ସେଥିଲାଗି। ଆଉ ଏଇଟା ଦେଖିପାରୁଥିବେ ସ୍ଥଳ ପଦ୍ମ, ସାହୁ ବାବୁ ଆଜି ଫିର୍ ଯାଇକରି ଆନିଛନ୍। ତ ଏଇଟା ବି ଦେଖ ଫୁଟି ଆସଲାନା, ମା ଲକ୍ଷ୍ମୀଙ୍କୁ ଦେମି। ପଦ୍ମ ନି ହେଲେ କାଁ ହେଲା, ସ୍ଥଳ ପଦ୍ମ ତ ଅଛେ ନା। ତ ଏନ୍ତା ଥିଲା ମୋର ଆଜିର ପୂର୍ବ ପ୍ରସ୍ତୁତି, ମାନେ ପ୍ରିପାରେସନ୍ ବ୍ଲଗ୍। ତ ଏଇଟା ଥିଲା ଆଜି ମୋର ପ୍ରିପାରେସନ୍ ବ୍ଲଗ୍। ପ୍ରିପାରେସନ୍ କଲା ବେଲେ, ସଜାଲା ବେଲେ ନି ଦେଖେଇ, କାଏଁ କି ଭିଡ଼ିଓଟା ବହୁତ ଲଙ୍ଗ ହେଇଯାଏସି, ତ ସେଥିଲାଗି। ଆଉ ରେଡ଼ି କରିଛେଁ, ତାରପରେ ଦେଖେଇଛେଁ। ଆଉ ବହୁତ ସାରା କାମ ସକାଳୁ କରିଛେଁ, ପୂଜା ବାସନ ମାଜିଛେଁ, ଘରର ସବୁ ବାସନ ମାଜିଛେଁ, ଘର ପୋଛିଛେଁ, ଘର ଓଳେଇଛେଁ, ଦୁଆର ଢାଳିଛେଁ, ଗୋବର ଢଳା ହେଇଥିଲା, ତାପରେ ଗେରୁ ମାଟି ଲିପିଛେଁ, ଝୁଟି ଲେଖିଛେଁ। କାଣା କହେବି, ଫୁଲମାଳ ସବୁ ଗୁନ୍ଥିଛେଁ, ସବୁ ପ୍ରିପାରେସନ୍ କରିଛେଁ। ଆଜି ବହୁତ ଥକି ଯାଇଛେଁ, ଆଉ ଝୁଟି ତ ଯେତେ ଲେଖିଛେଁ ଯେ କାଁ କହେବି, ମୋର୍ ଶାଶୁ ମା ଘର ଦୁଆରୁ ପୁରା ଭିତର ଯାଏଁ ଲେଖିନିଛେଁ। ତାପରେ ଆମର୍ ଦୋକାନ ଦୁଇଟାରେ ଲେଖିଛେଁ, ଦାଦା ଘର ଦୋକାନେ ଆଉ ଆମର୍ ଦୋକାନେ। ମୋର୍ ଗେଟ୍ ନୁ ଭିତର ପତେ ଲେଖିଛେଁ। ହେନ୍ତା କରି ଚଉକାଠ ମାନକେ, ମାନେ ଇ ଯେନ୍ ଇ ମାନକେ ଗୁଟେ ଗୁଟେ ପାଦ ପାଦ ଲେଖିଦେସି, ସାଇଡ୍ ସାଇଡ୍ ରେ ପାଦ ମାନେ ଲେଖ୍ସି, ଲକ୍ଷ୍ମୀ ପାଦ ବୋଲେ ତ ବେଶୀ କିଛି ନାଇଁ ଲେଖେ, ମାଡ଼ି ମୁଡ଼ା ହେଇଯାଏସି, ମତେ ଭଲ୍ ନାଇଁ ଲାଗେ, ତ ସେଥିଲାଗି ଦୁଇ ଦୁଇଟା ଲକ୍ଷ୍ମୀ ପାଦ ଲେଖ୍ସି। ଆଉ ପୂଜା ଘର ତ ଆମର୍ ସେ ପଟେ ନା, ଇଆଡ଼େ ରହେଲା, ତ ଇଆଡ଼େ ଆଉ ଫିର୍ ଝୁଟି କାଁ ଲେଖ୍ମି ବୋଲିକରି ନାଇଁ ଲେଖେ। ଆଉ ସବୁ ବାଟ ଦୁଆରେ ବାଟ ଦୁଆରେ ଟିକେ ଟିକେ ଲେଖ୍ସି, ଦୁଇ ଦୁଇଟା ଲକ୍ଷ୍ମୀ ପାଦ ଦେଇଦେସି। ଆଉ ତା ଛଡ଼ା ଦେଖିପାରୁଥିବେ, ଗ୍ୟାସ୍ରେ ବି ଲେଖି ପକେଇଛେ, ଟେବୁଲ୍ରେ ବି ଲେଖି ପକେଇଛେ, ଗ୍ୟାସ୍ରେ ମା ଲକ୍ଷ୍ମୀଙ୍କର ପାଦ ଲେଖି ପକେଇଛେ। ତ ଚାଲ ଫ୍ରେଣ୍ଡସ୍ ମାନେ, ଗୁଡ୍ ନାଇଟ୍, ସୁଇଟ୍ ଡ୍ରିମ୍ସ, ଦେଖା ହେମା କାଲି। ଏତେ ଟାଇମ୍ ହେଇଗଲା ନା, ଶୋଇବାକେ ଇଚ୍ଛା ନାଇଁ ଲାଗ୍ବା, ଲାଗୁଛି କି ଯାଇକରି ଗାଧେଇ କରି ମାଙ୍କର ପୂଜା କରମା, କାମ ଜଲ୍ଦି ସରେ। ଚାଲ, ମୁଇଁ ଲାଇଟ୍ ଫାଇଟ୍ ଅଫ୍ କରସି, ଶୁଇସି। 11 ବାଜଲା ନା, କାଁ କହେବି ଆରୁ। ହେଲ୍ପ କରବାର୍ ଲାଗି ଲୋକ ଥିଲେ ନା ଜଲ୍ଦି କାମଟା ହେସି, ଆଉ ହେଲ୍ପ କରବାର୍ ଲାଗି ଲୋକ ନାଇଁ ଥିଲେ କାମ ବେଶୀ ଡେରି ଲାଗ୍ସି। ଆଉ ଯାହା ଘରେ ମାନେ ଏକା ସାଙ୍ଗେ ବସେଇସନ୍ ଦୁଇ ଯା ତିନ୍ ଯା ସବୁ ମିଶିକରି, ତ ତାଙ୍କର କାମ ବହୁତ ଜଲ୍ଦି ସରିଯାଏସି, ମୁଇଁ ଜାନିଛେ। ଚାଲ ଫ୍ରେଣ୍ଡସ୍ ମାନେ, ସକାଳେ ଉଠବି, ଆଜି ପୁରା 3 ବଜେ ଉଠବି, କାଏଁ କି ଲାଇଟ୍ ଅଫ୍ କଲି ନଟା। କାଏଁ ନା କାଲକେ ହଉଛି ଯେହେତୁ ଲାଷ୍ଟ ଗୁରୁବାର, ତ କିଛି ପିଠା ପୁଠି ବି ନିମିତ୍ତେ କରବାର ଅଛି ନା, ପୂଜା ପାଠ ବି କରବାର ଅଛି। ତା ଛଡ଼ା ମୋର୍ ମାନେ ଲକ୍ଷ୍ମୀ ପୁରାଣ ବି ବହୁତ ସାରା ଅଛି, ସେଟା ବି ପଢ଼ବାର ଅଛି। ତ 3 ବଜାରେ ଉଠବି, 3 ବଜାରେ ଉଠଲେ ବି ତ ନିଜେ ସଜ ହଉ ହଉ 4 ବାଜବା। ଦେଖ, ଗାଧି କରି ଆସବ ଅଧା ଘଣ୍ଟା ବୋଲ, ଆଉ ଶାଢ଼ୀ ପିନ୍ଧବ, ଅଲତା ଲଗାବ, ସବୁ ମାନେ ମଖା ଘଷା ହେଇକରି ପୂଜା କରିଯିବ, ତ ସେଥିଲାଗି ଡେରି ବି ହେଇଯାଏସି। ତ ଚାଲ, ବେଶୀ କିଛି ନି କହେ ନା, ଆଉ ଆଜିର ବ୍ଲଗ୍ କେ ଇନେ ଏଣ୍ଡ କରସି। ଏଇଟା ଦେଖ, କାଲି ସଉଦା ବି ଆସିଛେ, ଯାହା ସବୁ ଜିନିଷ, ଖାଲି ତେଲ ମୁଇଁ ଅଲଗେଇ କରି ଅଲଗେଇ ରଖିଦେଇଛେ ବୋଲେ ତ ଏ ପାଖେ ନାଇଁ ନା। ବାକି କାଜୁ କିସମିସ୍ ଠାରୁ, ଅମୁଲ ଠାରୁ ସବୁ କିଛି, ସୁଜି ସୁଜା ସବୁ ଏଇନେ ଅଛେ। ଆଉ କେନ୍କି ଖୋଜି ଯିବାକେ ନି ପଡ଼େ। ତ ରହିସି ଫ୍ରେଣ୍ଡସ୍ ମାନେ, ଆଜି ବ୍ଲଗ୍ କେ ଇନେ ଏଣ୍ଡ କରସି। ଆଜି ବ୍ଲଗ୍ ଯଦି ଆପଣଙ୍କୁ ଭଲ ଲାଗିଛି ବୋଲେ ପ୍ଲିଜ୍ ଫ୍ରେଣ୍ଡସ୍ ମାନେ, ଆଜି ଭିଡ଼ିଓରେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବା ଲାଗି କେହି ନାଇଁ ଭୁଲବେ। ଟାଟା, ବାଏ ବାଏ, ଦେଖା ହେମା ନେକ୍ସଟ ବ୍ଲଗ୍ରେ, ମା ଲକ୍ଷ୍ମୀଙ୍କର ପୂଜାର ବ୍ଲଗ୍ରେ। ଆଉ ଇ ବ୍ଲଗ୍ଟା ଆଗ ଦେବି, ସେ ବ୍ଲଗ୍ଟା ପଛେ ଦେବି। ତ ରହେସି, ଦେଖା ହେମା ନେକ୍ସଟ ବ୍ଲଗ୍ରେ। ଟାଟା। ଜଲ୍ଦି ଶୋଇଲେ 3 ବଜାରେ ଉଠବାର ବି ଅଛି ମତେ। ରହେସି। Sweet dreams.